Hello friend, welcome back to our channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ମୁଇଁ ନେହା ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍କେ। ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଆଜି ହଉଛେ ଜନ୍ମାଷ୍ଟମୀ। ଆପଣମାନଙ୍କୁ ମୋର୍ ତରଫରୁ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା ଜନ୍ମାଷ୍ଟମୀର। ଆପଣମାନେ କେନ୍ତା କେନ୍ତା ସେଲିବ୍ରେଟ୍ କଲେ ଜନ୍ମାଷ୍ଟମୀ, କମେଣ୍ଟ କରବେ। ତ ଇଟା ଦେଖୁନ୍, ସକାଲୁ ମୁଇଁ ଉଠିକରି ଇଟା ଭଗବାନକେ ପହେଲା ଗଧେଇ ଦଉଛେଁ। ତାର୍ ପରେ ଇନ ମୁଇଁ ସବୁ ଜିନିଷ୍ ପିନ୍ଧିକରି ପୁରା ରେଡ଼ି କରମି। ଆଉ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ମୁଇଁ କରୁଛେଁ, କେଭେ ନାଇଁ କରିଥି। ବହୁତ ଭଲ୍ ଲାଗ୍ସି ଆକ୍ଚୁଆଲିରେ ଭଗବାନ ପାଖେ ପୂଜା କରବି, ମନ୍ ପୁରା ବହୁତ ଶାନ୍ତି ଲାଗ୍ସି। ତ ଇଟା ମୁଇଁ ସବୁ ଗଙ୍ଗାଜଲ, ହଲ୍ଦି ପାଣି, ତାପରେ ଗୁରସ୍, ଇଟା ସବୁଥିରେ ମୁଇଁ ଗୁଧେଇ ଦଉଛେଁ। ତାପରେ ଗାଧେଇ ସାରିଲା ପରେ ମୁଇଁ ସବୁ ଇଟା ପୁଛି ଦେମି ଟାୱେଲ୍ ଗୁଟେକେ। ଦେଖୁନ୍, ଇଟା ମୁଇଁ ପୁଛି ଦଉଛେଁ ଟାୱେଲ୍ ଗୁଟେ, ନୂଆ ଟାୱେଲ୍ଟେ ନେଇଥିଲି, ଛୋଟ୍ଟା ଗୁଟେ ହେଙ୍କିଟେ, ଆଉ ମୁଇଁ ପୁଛିଦେଲି। ଦେଖୁନ୍, କେତେ କ୍ୟୁଟ୍ ଦିଶୁଛନ୍। ଆଉ ମୁଇଁ ନା ବହୁତ ବଡ଼୍ ଭକ୍ତଟେ ଆଉ କୃଷ୍ଣ ଭଗବାନର। ମତେ ବହୁତ ଭଲ୍ ଲାଗ୍ସନ୍ ତାଙ୍କୁ ସେବା କରବାଟା। ଆଉ ଇଟା ଦେଖୁନ୍, ନୂଆ ଡ୍ରେସ୍ଟେ ବି ନେଇଥିଲି ମୁଇଁ। ଆଉ ଦେଖୁନ୍, ମୁଇଁ ପିନ୍ଧିକରି ଇଟା ରେଡ଼ି କରିଦେଲି। ଇଟା ପୂଜା ପୂଜି କରିଦେଇ ସାରିଥିଲି ନା, ମର୍ଣ୍ଣିଂ ଟାଇମ୍ରେ ଇଟା ମୁଇଁ ପୂଜା କଲି। ତାପରେ ଇଟା ଇଭିନିଂ ଟାଇମ୍ର ଲାଗି ମୁଇଁ ନିଜେ ଏକା ପ୍ରିପାରେସନ୍ କରିଥିଲି ଘରେ ସବୁ କିଛି। ମିଠା ମୁଇଁ ନିଜେ ଏକା ବନେଇଥିଲି। ହେଟା ମାଲପୁଆ ବନେଇଛେଁ ଆଉ ଏଟା ରସଗୁଲ୍ଲା ବନେଇଛେଁ। ଆଉ ମୁଇଁ ବହୁତ କିଛି ବନେଇଥିଲି, ବାକି ଭିଡ଼ିଓ ନେଇ କରି ପାରଲି। ତ କାଣା କାଣା ବନେଇଥିଲି, ଆସୁନ୍ ଦେଖମା। ଆଉ ବହୁତ କିଛି ତ ଦେଖେଇ ନାଇଁ ପାରଲି। ଆଉ ଏଟା ପୁଡ଼ି ବନେଇଥିଲି ଆଉ ମାଲପୁଆ ବି ବନେଇଥିଲି। ଦେଖୁନ୍, ଏଟା ମାଲପୁଆ। ଆଉ କଷ୍ଟାର୍ଡ଼ ବନେଇଥିଲି ମୁଇଁ, ଫ୍ରୁଟ୍ କଷ୍ଟାର୍ଡ଼। ତ ଏଟା ଦେଖୁନ୍, ଫ୍ରୁଟ୍ କଷ୍ଟାର୍ଡ଼। ଆଉ ମୁଇଁ ବହୁତ କିଛି ବନେଇଥିଲି, ବାକି ଦେଖେଇ ନାଇଁ ପାରଲି। ଆଉ ଦେଖୁନ୍, ଏଟା ମୁଇଁ କେନ୍ତା ଡେକୋରେସନ୍ କରିଥିଲି ଯେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ତ ଦେଖୁନ୍, ଏଟା ବାହାରୁ ମୁଇଁ ଫୁଗା ମାନେ ଏନ୍ତା ଲଗେଇଥିଲି, ହଜବେଣ୍ଡ ସାଙ୍ଗେ ଦୁଇ ଲୋକ୍ ଡେକୋରେସନ୍ କରିଥିଲୁ। ବହୁତ କିଛି ତ ଡେକୋରେସନ୍ ନାଇଁ କରି, ବାକି ଏନ୍ତା ନର୍ମାଲି ଟିକେ ଟିକେ। ଆଉ ଫାର୍ଷ୍ଟ ଟାଇମ୍ କଲି ତ ସେଥିର୍ ଲାଗି। ଆଉ ଏତ୍କି କରବାଟା ବହୁତ ବଡ଼୍ କଥା ଏ। ନିଜର୍ ହାତେ ସବୁ କିଛି କରିଥିଲି। ମୁଇଁ ନିଜେ ଝୁଲା ବି ବନେଇଥିଲି, ଆପଣମାନକେ ଦେଖାମି। ଆଉ ଝୁଲା କେନ୍ତା କରି ବନେଇଥିଲି, ସେଟା ଅଲଗା ଭିଡ଼ିଓରେ ଆସ୍ବା, ଆପଣମାନେ ଦେଖବେ। ତ ଏଇଟା ଦେଖୁନ୍, ଏନ୍ତା କିଛି ଡେକୋରେସନ୍ ଥିଲା, ସିମ୍ପଲ୍ ସାଦା, ପୁରା ସିମ୍ପଲ୍ ଥିଲା ଡେକୋରେସନ୍ଟା। ଆଉ ମହାପ୍ରଭୁ ଘର୍ ଛୋଟ୍ ଅଛେ, ତ ସେଥିର୍ ଲାଗି ଡେକୋରେସନ୍ଟା କିଛି ଏନ୍ତା ହେଇ ନି ପାରଲା। ଆଉ ଦେଖୁନ୍, ଆମର୍ ଗୋପାଲକେ କେତେ ସୁନ୍ଦର ଦିଶୁଛନ୍ ଯେ। ଆଉ ଇ ଝୁଲା ନା ମୁଇଁ ନିଜେ କରିଥିଲି, କେନ୍ତା ଲାଗୁଛେ କମେଣ୍ଟ କରବେ। ତ ଦେଖୁନ୍, ଏଟା ମହାପ୍ରଭୁ ଘର୍ ଆଉ ମୁଇଁ ଇନ ସବୁ କିଛି ଏନ୍ତା ଡେକୋରେସନ୍ କରିଥିଲି। ଆଉ ଏଇଟା ଦେଖୁନ୍, ମୁଇଁ ପୂଜା ଷ୍ଟାର୍ଟ କରିଦେଲି ଇନ। ଆଉ ଇନ ମୁଇଁ ପହେଲା ଘରର୍ ଯେତେ ଅଛନ୍ ଭଗବାନ, ସେମାନଙ୍କୁ ମୁଇଁ ପୂଜା କରମି। ତାରପରେ ସେନ ଭୋଗ ଲଗେଇ ସାରଲା ପରେ ତାପରେ ମୁଇଁ ଜନ୍ମାଷ୍ଟମୀର ପ୍ରିପାରେସନ୍ ଷ୍ଟାର୍ଟ କରମି। ଆଉ ସେନ ପୂଜା ପୂଜି ଯାହା ବି କରମି। ତ ଇନ ଦେଖୁନ୍, ମୁଇଁ ପୂଜା କରି ଦଉଛେଁ। ଆଉ ଆମେ ଜାଣା ବି ନୂଆ ଜିନିଷ୍ ଏନ୍ତା ବନାଲେ ଭଗବାନକେ ଭୋଗ ଲଗାସୁଁ ଫାର୍ଷ୍ଟ। ତ ମୁଇଁ ଆମର୍ ଘରର୍ ଭଗବାନକେ ଭୋଗ ଲଗେଇ ସାରଲା ପରେ ଇଟା କୃଷ୍ଣ ଭଗବାନକେ ମୁଇଁ ଭୋଗ ଭୁଗା ଲଗାମି, ପୂଜା ପୂଜି କରମି। ତାରପରେ ବହି ବୁହା ଯାହା ବି ପଢ଼ମି। ତ ଦେଖୁନ୍, ଇଟା ମୁଇଁ ଷ୍ଟାର୍ଟ କରିଦେଲି ଇନ ପୂଜା କରବାଟା। ଆଉ ଇନ ମୁଇଁ ଭୋଗ ଲଗାମି ଆଉ ପୂଜା କରମି। ତ ସେନ ଭୋଗ ଲଗାଲି, ପୂଜା କଲି, ତାରପରେ ଇନ କରି ପକଉଛେଁ ଇଟା ଦେଖୁନ୍। ଆଉ ଇନ ପୂଜା କରି ସାରଲା ପରେ ଇଟା ମୁଇଁ ଭୋଗ ଲଗେଇ ଦଉଛେଁ ସବୁ ଭଗବାନଙ୍କୁ। ଆଉ ଯେତେ ଜାଣା ବନେଇଥିଲି ସବୁ ଇନ ଭୋଗ ଲଗେଇ ଦଉଛେଁ। ତାରପରେ ମୁଇଁ ପଲେଇ ଆସ୍ମି ଟିକେ ଟାଇମ୍ର ଲାଗି, ବେଲେ ଛାଡ଼ିଦେବାର କଥା ସେଥିର୍ ଲାଗି। ତ ଇଟା ମୁଇଁ ଟିକେ ଟିକେ ନେଇକରି ସେନ ଦେଇ ଦଉଛେଁ ଆଉ ଭୋଗ ଲଗେଇ ଦଉଛେଁ। ଆପଣମାନେ କିଏ କିଏ କଲେ କମେଣ୍ଟ କରବେ, ଆଉ ଆପଣମାନେ କେନ୍ତା କେନ୍ତା ସେଲିବ୍ରେଟ୍ କଲେ ଯେ ମତେ ସେଟା କମେଣ୍ଟ କରବେ। ଆଉ ମନ୍ଦିର୍ ବି ଯାଇଥିତି, ମୁଇଁ ନାଇଁ ଯାଇନ ମନ୍ଦିର୍, ଇନ ପୂଜା କରବାଟା ଲେଟ୍ ହେଇଯାଇଥିଲା ନ, ସେଥିର୍ ଲାଗି। ଆଉ ମୁଇଁ ମୋର୍ ନନ୍ଦକେ ଦେଇ ଦେଇଥିଲି ଇନ ପୂଜା କରିଦେବ ବୋଲି, ନଡ଼ିଆ ନୁଡ଼ି ସବୁ ଦେଇ ଦେଇଥିଲି ତାଙ୍କୁ। ତ ସେ ପୂଜା କରି ଦେଇଥିଲେ ମୋରଟା ଆଉ ଆନି ଦେଇଥିଲେ। ଆପଣମାନେ ବି କମେଣ୍ଟ କରିବେ କେନ୍ତା କେନ୍ତା ସେଲିବ୍ରେଟ୍ କଲେ, କାଣା କଲେ ଯେ। ତ ଆମେ ତ ମନ୍ଦିର୍ ନାଇଁ ଯାଇନ, ଘରେ ଏକା ପୂଜା କଲି। ଆଉ ଏବେ ଜଷ୍ଟ ପୂଜା କରି ସାରିଛେଁ, ବହି ପଢ଼ବାର୍ ଅଛି, ବହି ନାଇଁ ପଢ଼ବାର୍ ତେ। ତ ଭୋଗ ଲଗେଇ ଦେଇଛେଁ, ସେଥିର୍ ଲାଗି ବହି ମୁଇଁ ଟିକେ ପଲେଇ ଆସ୍ଲି। ବେଲେ ନାଇଁ ରହବାର୍ କଥା ନା, ଭୋଗ ଲଗାଲା ପରେ ଟିକେ ଛାଡ଼ି ଦେବାର୍ କଥା, ସେଥିର୍ ଲାଗି। ତ ତ ଇନ ପୂଜାପୂଜିଟା କରିଦେଲି, ଆଉ ଇନ ମୁଇଁ ନିଜେ ସବୁ କିଛି କରିଥିଲି। ବାହାରୁ କିଛି ଜିନିଷ୍ ବି ଆଣି ନାଇଥି। ବୁନ୍ଦି ବୁନ୍ଦା ସବୁ କିଛି, ମିଠା ଆଇଟମ୍ ସବୁ ନିଜେ ମୁଇଁ କରିଥିଲି ନିଜର୍ ହାତ୍ରେ। ଆଉ ବହୁତ୍ ଖୁସି ଲାଗ୍ସି ଭଗବାନ୍କୁ କିଛି ଗୁଟେ କରି କରି ଦେବାର୍ ଲାଗି। ତ ଦେଖୁନ୍, ଇନ ମୁଇଁ ତୁଲସୀ ମାଲାର ମାଲା ଗୁନ୍ଥିଥିଲି ଆଉ ଇନ ପିନ୍ଧିଥିଲି। ଆଉ ସବୁ ପ୍ରକାର ଫୁଲ୍ ବି ମିଲିଥିଲା ମତେ, ଆଉ ସବୁ ପ୍ରକାର ଫୁଲ୍ ମିଲିଥିଲା, ସବୁ କିଛି ହେଇଥିଲା। ବହୁତ୍ ଖୁସି ଲାଗଲା। ଫାର୍ଷ୍ଟ ଟାଇମ୍ ମୁଇଁ ଇନ ଜନ୍ମାଷ୍ଟମୀ ଉପାସ୍ କରିଥିଲି ଆଉ ବହୁତ୍ ଖୁସି ଲାଗଲା। ଆଉ ନିଜେ ସବୁ କିଛି କରବାର୍ଟା ତ ମୋର୍ ପୁରା ବହୁତ୍ ଖୁସି, ସେଥିର୍ ଲାଗି ତ ଆଉ ଟିକେ ବେଶୀ ଖୁସି। ଆଉ ଇନ ତାପରେ ମୁଇଁ ବହି ପଢ଼ଲି। ବହି ପଢ଼ଲା ପରେ, ଏଇଟା ଦେଖୁନ୍, ମୁଇଁ ଟିକେ ଝୁଲେଇ ଦଉଛେଁ। ଆଉ ତାପରେ ଇନ ନା ମୁଇଁ ଯେତେବେଲେ ଭଗବାନ୍ ଜନ୍ମ ହେସନ୍, ସେତେବେଲେ ଇନ ସେକବାର୍ ପଡ଼୍ସି। ତ ସେଟା ମୁଇଁ ଇନ କରୁଥିଲି, ଇନ ମୁଇଁ ଲଗେଇ କରି ସବୁ ଇନ ସେକୁଥିଲି। ଆଉ ଏଇଟା ଦେଖୁନ୍, ମୁଇଁ ସବୁ ସେକି ଦଉଛେଁ। ଆଉ ଇନ ସାତ୍ ସାତ୍ ଥର୍ ସେକ୍ସନ୍ ସାତ୍ ଥର୍। ଆଉ ଇନ ତାପରେ ସେ ଫୁଲ୍ ଫୁଲା ଦେଇ ଦୁଆ କରି ତାପରେ ଗୁରସ୍ ପିଆସନ୍ ସାତ୍ ଥର୍। ତ ଇନ ସେଟା ନିୟମ୍ ଥିସି, ତ ସେଟା କଲି ମୁଇଁ ଇନ। ଆଉ ମତେ ତ ବହୁତ୍ ଖୁସି। ମୁଇଁ ସକାଲୁ ପୁରା କିଛି ନାଇଁ ଖାଇଥି, କିଛି ତ ନାଇଁ ଖାନ୍ ଏନ୍ତା, ତ ସେଥିରେ ବି କିଛି ମତେ ଲାଗୁନିଥି, କିଛି ବି ନାଇଁ। ଆଉ ବହୁତ୍ ଖୁସ୍ ଲାଗୁଥିଲା କି ନାଇଁ, ମତେ ଗୁଟେ ଉପାସ୍ଟେ କରବାର୍ ଅଛି, ସେ ବୋଇଲେ ବହୁତ୍ ଖୁସି ଲାଗୁଥିଲା। ତ ଆପଣମାନଙ୍କୁ କେନ୍ତା କେନ୍ତା ଲାଗଲା ଜନ୍ମାଷ୍ଟମୀରେ, କମେଣ୍ଟ କରିବେ। ଆଉ ଯଦି ମୋର୍ ଭିଡ଼ିଓ ମାନେ ଆପଣମାନେ ଦେଖସନ୍, ଲାଇକ୍ ନି କରବାର୍, ସେୟାର୍ ନି କରବାର୍, ଆଉ ସବସ୍କ୍ରାଇବ୍ ନି କରବାର୍ ବେଲେ ଟିକେ ଟିକେ କରିଦେବେ। ଫାର୍ଷ୍ଟ ଟାଇମ୍ କଲି, କିଛି ତ ଏତେ ନଲେଜ୍ ନିନ ଇ ବିଷୟରେ। ଆଉ ଯେନ୍ଟା ବି କରିଛେଁ, ଦିଲ୍ରୁ କରିଛେଁ, ପୁରା ବହୁତ୍ ଖୁସିରେ କରିଛେଁ। ଆଉ ଯେନ୍ଟା ଟିକେ ଅଧେ ଭୁଲ୍ ହେଇଛେ ବେଲେ ଭଗବାନ୍ ମାଫ୍ କରିବେ ସେଟା। ତ ଇନୁ ଦେଖୁନ୍, ମୋର୍ ପୂଜାପୂଜି ସରିଯାଇଥିଲାନ, ଆଉ ମୁଇଁ ଇନୁ ସବୁ କରି ସାରିଥିଲିନ। ଆଉ ଏଇଟା ଟିକେ ମୁଇଁ ଭିଡ଼ିଓ ବନଉଥିଲି। ଆଉ ମତେ ନା ଇ ଟାଇମ୍ରେ ଏତେ ଖୁସି ଲାଗୁଥିଲା ନା, ବହୁତ୍ ଖୁସି ଲାଗୁଥିଲା। ମୁଇଁ ଆପଣମାନକେ ଏନ୍ତା ଏକ୍ସପ୍ଲେନ୍ ବି ନି କରିପାରେ, ଏତେ ଖୁସି ଲାଗୁଥିଲା ଯେ ମୋର୍ ଚେହେରା ଦେଖିକରି। କେନ୍ତା ପୂଜା କଲି, କାଣା କଲି, ପୁରା ସବୁ ଆପଣମାନଙ୍କୁ ଦେଖେଇଛେଁ। ଆପଣମାନେ କମେଣ୍ଟ କରିବେ, ମୋର୍ ଗୋପାଲ କେନ୍ତା ଦିଶୁଛନ୍ ଯେ। ଏଇଟା ମୋର୍ ଫାର୍ଷ୍ଟ ଜନ୍ମାଷ୍ଟମୀ ଏ, ଆଉ ମୁଇଁ ଜନ୍ମାଷ୍ଟମୀ କେବେ ନାଇଁ କରିଥି, ଏଇଟା ଫାର୍ଷ୍ଟ ଟାଇମ୍ ମୁଇଁ କଲି ଜନ୍ମାଷ୍ଟମୀ। ଆଉ ପୂଜାପୂଜି କରି କରି ଏବେ ଜଷ୍ଟ ଆସ୍ଲି ମୁଇଁ। ଏଇଟା ସବୁ ପୂଜାପୂଜି ମୋର୍ ସରି ଯାଇଥିଲାନ। ଆଉ ଏ ଭିଡ଼ିଓ ଟିକେ ଲେଟ୍ରେ ଯାଉଛେ, ସେଥିର୍ଲାଗି ସରି। ଆଉ ମୁଇଁ ବହୁତଟେ ଭିଡ଼ିଓ ଏନ୍ତା ହେଇଯାଉଛେ ଯେ ରହିଯାଉଛେ, ଦେଇ ନି ପାରବାର୍। ତ ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଟିକେ ଟିକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ମୋର୍ ଚ୍ୟାନେଲ୍କେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ। ଆଉ ଗୁଟେ ଭିଡ଼ିଓ ମୁଇଁ ବହୁତ ଜଲ୍ଦି ଆନିକରି ଆଇମି। ବାଏ।